ଗାଇସ୍, ଦେଖି ପାରୁଥିବ, ଗୁଟେ ହାତୀ ଗୁଟେ ଇଟା କୁଦଉଛେ ବଲ୍‌କେ। ଏନ୍ତା ତ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ଜରୁର ସବସ୍କ୍ରାଇବ୍ କରବ। ଏନ୍ତା ଫୁଟବଲ ଭିଡିଓ ମାନେ ମୁଇଁ ଗୁଟେ ମେନ୍ କୋଚ୍ ହେ, ଦେଖି ପାରୁଥିବ। अबे साले। ଗାଇସ୍, ଦେଖି ପାରୁଥିବ, ବେହତରିନ। ତ ହେ ଗାଇସ୍, ହର ହର ମହାଦେବ। ତ କେନ୍ତା ଅଛ ମୋର୍ ଭାଇ? ମୁଇଁ ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ, ଖୁସିରେ ଥିବେ। Most welcome to my new another vlogging video. ତ ଭାଇ, ତ ଫିର୍ ସେ ନୂଆ ଭିଡିଓରୁ ଆପଣମାନଙ୍କୁ ୱେଲକମ୍ କରୁଛେଁ। ତ ଆଜି କେନ୍‌କି ଯିମା? ଆଜି ମନ୍ଦିର ଯିମା। ଆଜି ଶ୍ରାବଣ ଲାଷ୍ଟ ସୋମବାର, ଆଜି ରାଖୀ ପୁନି ବି ହେ। ତ ଚାଲ ଯିମା ତ ଶିବଜି ମନ୍ଦିର। ତ ନିଶ୍ଚୟ କହୁଛି ଭାଇ, ଆପଣମାନେ ବହୁତ ଭଲରେ ଥିବେ, ଖୁସିରେ ଥିବେ, ମୋର୍ ଭିଡିଓ ଦେଖୁଥିବେ। ତ ଚାଲ ଯୁ। ତ ଲାଇକ୍ ଆଉ ସବସ୍କ୍ରାଇବ୍ ତ ସେୟାର କର ଭାଇ। ତମେ ଭିଡିଓ ଦେଖ, ସବସ୍କ୍ରାଇବ୍ ବି ନି କର। ତ ଚାଲ, ବନି ରହିଥା, ସବସ୍କ୍ରାଇବ୍ କର। ଆଉ ତ କେ ଯିମା, ଚାଲ ଦେଖ। ମୁଇଁ ତ ରେଡି ହେଇନି ନା, ଜଷ୍ଟ ନଡ଼ିଆ ନୁନି ଧରିକି ବାହାରବାଟା। ଚାଲ ଗାଇସ୍, ସବକୁ ହ୍ୟାପି ରକ୍ଷାବନ୍ଧନ। ତ ଯେତେ ବି ଭାଇ ବହେନ ମାନେ ଅଛନ୍, ତ ଚାଲ ଭାଇ। ତ ଆମେ ଯାଉଛୁ ମନ୍ଦିର, ମୁଇଁ ଜଷ୍ଟ ପଲେଇ ଆସଲିନ ଏଟା। ତ ଚାଲି ଚାଲି ହେଇଯାଉଛେ, ମୋର୍ ସାଙ୍ଗମାନେ ତ ସବୁ ପଲାଲେନ ଭାଇ, ମୁଇଁ ଏକଲା ହେଇଯାଉଛେ। ତ ଚାଲ, ବନି ରହିଥା ଭିଡିଓରେ, ଦେଖମା ଭାଇ। ତ କେନ୍ତା କେନ୍ତା, କେତେ ଭିଡ଼ ହେଇଛେ, ବହୁତ ଭିଡ଼ ହେଇଛେ ବୋଲଛନ୍। ତ ଦେଖୁଁ, ବନି ରହିଥା ଭିଡିଓରେ। ତ ଭାଇ, ଶିବ ମନ୍ଦିର ପାଖେ ମୁଇଁ ପହଞ୍ଚି ଗଲି। ତ ବହୁତ ଭିଡ଼ ଅଛି ଭାଇ, ଦେଖାମି ଚାଲ କେତେ ଭିଡ଼ ଅଛି ଯେ। ତ ଏତେ ଭିଡ଼ ଅଛି ନା, ତ ଭିଡିଓ କେନ୍ତା କରି ବନାସି ଯେ, ମତେ ତ ଆକ୍ଚୁଆଲି ଟିକେ ଅନକମ୍ଫର୍ଟେବଲ୍ ଲାଗ୍ସି, କେଣା କହେସି ମୁଇଁ ଭୁଲି ଯାଇସି। ତ ବହୁତ ଭିଡ଼ ଅଛି, ଚାଲ ଦେଖୁଥା, ଭିଡିଓ ଦେଖାମା, ବନିଥା ଭିଡିଓରେ। ତ ଭାଇ, ମୁଇଁ ପହଞ୍ଚି ଗଲି ଶିବ ମନ୍ଦିର। ତ ମାଇକ୍ ବାଜୁଛେ ଭାଇ, ଏତେ କେତେ ଦୂର ଭିଡ଼ ଲାଗିଛନ୍ ଦେଖ, ଇ ପତେ ଲାଗିଛନ୍ ଭାଇ ଭିଡ଼। ତ ମନ୍ଦିର ଭିତରେ ବି ଅଛନ୍ ଭିଡ଼, ଦେଖି ପାରୁଥିବ, ବହୁତ ଭିଡ଼ ଭାଇ। ତ ଚାଲ ଯୁ, ଲାଇନ୍ ଲାଗୁ ଆଉ କଥାବାର୍ତ୍ତା ହେମା। ଓ ଭାଇ, ଦେଖ କେତେ ଭିଡ଼ ଅଛି, ଏ ନ ଲାଗିଛନ୍ ୟାର। Kill any pain. ମନ୍ଦିର ପାଖେ ଲାଗିଗଲି ଆଉ। ଦେଖିପାରୁଥିବ କେତେ ଭିଡ଼ ଅଛି ଭାଇ। ଆମେ ତ ପୂଜା କରି ସାରିଦେନୁ। ତ ଚାଲ ଯିମା, ଗାଡ଼ି ଅଟକି ସେଟା। ଭାଇ, ପୂଜା ପାଠ ସରଲା, ତ ଚାଲ ଯୁ, ବହୁତ ଲେଟ୍ ହେଲା ନା ୟାର। ତ ଭାଇ ମାନେ, ମୁଇଁ ଜଷ୍ଟ ଘରକେ ପହଞ୍ଚି ଗଲି ଏବେକା। ଆଉ ବୁଲାବୁଲି ନି ପହଞ୍ଚ, ଘରକେ ନି ସୋମବାର ତ ଜଷ୍ଟ ପହଞ୍ଚଲି। ତ ଚାଲ ଘରକେ ଯୁ ଆଉ ବନି ରହିଥା ଭିଡିଓରେ। ଜଷ୍ଟ ମୁଇଁ ପ୍ୟାଣ୍ଟ ସାର୍ଟ ଚେଞ୍ଜ ଚୁଞ୍ଜା କଲି ଆଉ ଚା ନାସ୍ତା ଟିକେ କରମା। ତ ଚା ବନା ଯାଉଛି ୟା, ଏଟା ଗ୍ୟାସ୍ ଜଲେଇକରି ବସେଇଦେଲିନ। ତ ଚାଲ, ଭିଡିଓରେ ବନିଥା, ଦେଖ ଭାଇ, ଚାଲ। ତ ଗାଇସ୍, ମୁଇଁ ଜଷ୍ଟ ବଞ୍ଜାରୀ ଆଡ଼କେ ଆସିଛେଁ ବୁଲି ବୁଲା। ତ ଜଷ୍ଟ ବେଶୀ ଖରା କରୁଛି ଭାଇ, ତ ରୋଡ ପଏଣ୍ଟରେ ହିଁ ଅଛେଁ ଭାଇ। ତ ଦେଖୁ ପାରୁଥିବ। ତ ଚାଲ, ତ ମନ୍ଦିର ଆଡ଼କେ ଟିକେ ଯାଉଁ, ବୁଲି ବୁଲା ହେମା ଆଉ ଦେଖମା। ତ ମନ୍ଦିର ବେଶୀ ତ ଗାଇସ୍, ଜଷ୍ଟ ମୁଇଁ ଆସିଛେଁ ଏଇଟା। ତ ଗୁପଚୁପ୍ ଗୁପଚୁପ୍ ଖାଇବା ଲାଗି। ଦେଖିପାରୁଥିବ, ଗୁପଚୁପ୍ ଠେଲା ଏଲେ ଅଛେ ବଞ୍ଜାରୀ ଲାଗି। ତ ଖାନା ଖୁନି ଖାଉଁ ଆଉ ଖାନା ବୋଇଲେ କାଣା, ଗୁପଚୁପ୍ ଗୁପଚୁପ୍ ଖାଉଁ ଆଉ ଯୁଆଁ ଆଉ। ବନି ରହିଥା, ଭୋକ୍ କଲାନ ବେଶୀ। ଭାଇ, ଏଇଟା ରହେଲା ଆଉ ଆଜିର ଭୋଜନ। ତ ଖାନା ଖୁନି ଖାଉଁ ଆଉ ଯୁଆଁ ଆଉ। ତ ଗାଇସ୍, ଜଷ୍ଟ ମୁଇଁ ଘରେ ହିଁ ଅଛେ ଭାଇ। ତ ଘରେ ରହି ରହି ବୋର୍ ହେଇଯାଉଛେ ସକାଳରୁ। ତ ଚାଲ ଯିମା ଆମର୍ ଫିଲ୍ଡ ଆଡ଼କେ, ଗାଁର ସ୍କୁଲ ପିଲାମାନେ ସବୁ ଖେଲୁଛନ୍। ତ କାଣା କାଣା ଖେଲୁଛନ୍, ଚାଲ ଦେଖମା। ତ ବନି ରହିଥା ଭିଡିଓରେ ଲାଷ୍ଟ। ତ ଗାଇସ୍, ଜଷ୍ଟ ମୁଇଁ ଏବେ ପହଞ୍ଚି ଗଲି ଫିଲ୍ଡକେ। ତ ପିଲାମାନେ ସବୁ ଖେଲୁଛନ୍ ଭାଇ। ତ ଫୁଟବଲ ଖେଲୁଛନ୍ ଏକା। ଆଉ ଚାଲ ଦେଖୁଁ। ତ ଭାଗ ହେଲାନ ଭାଇ କେତେ ପିଲା, ଦେଖି ପାରୁଥିବ। ଫୁଟବଲ ଏଟା ଗୁଟେ ଖେଲି ଦେଲି ଯାଉଛେ। ତ ଚାଲ ଭାଇ, ବନି ରହିଥା ଭିଡିଓରେ, ଖେଲମା ସବୁ ପିଲା ଫୁଟବଲ ଆଉ ଆସୁଛନ୍। ଚାଲ ଭାଇ, ଦେଖି ପାରୁଥିବ, ଗୁଟେ ହାତୀ ଗୁଟେ ଏଟା କୁଦଉଛେ ବଲକେ। Once more! ଏଦେ ସଟ୍ ମାରଲା ଗୋଲକିପର। ଦେଖି ପାରୁଥିବ ଭାଇ, ଏଦେ ସବୁ ପିଲା ଲାଗି ବସଲେ ନା, ଲଢ଼ି ବସଲେ ନା, ଏଦେ ଗୁଟେ ନଡ଼ଦୁଛେ। ତ ଏନ୍ତା ତ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ଜରୁର ସବସ୍କ୍ରାଇବ୍ କରବ। ଏନ୍ତା ଫୁଟବଲ ଭିଡିଓ ମାନେ ମୁଇଁ ଗୁଟେ ମେନ୍ କୋଚ୍ ହେ। ଦେଖି वाह, क्या एक्टिंग कर रहा है! ପାରୁଥିବ ଗାଇସ୍, ଦେଖି ପାରୁଥିବ, ବେହତରିନ ପ୍ଲେୟର। ଏ ଗଲା, ଏ ଗଲା ବଲ୍, ଆଉ ଗୁଟେ ସଟ୍ ଗଲା ଭାଇ। कौन हैं ये लोग? कहां से आते हैं ये? ଦେଖ ଭାଇ, ତ କେଡ଼େ ବଡ଼ ସଟ୍। ତ ଗୋଲ ହେବାକେ ଯାଉଛେ ଭାଇ, ଦେଖି ପାରୁଥିବ। ଏରେ ଆଉ ଗୁଟେ ପିଲା ଧରି ନେଲା, ଜୁଝାର। अबे साले। ହଁ, ହଁ, ଆଉ ଗୁଟେ ସଟ୍ ଗଲା, ହେ ଦେ, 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 ଦେ। ଏ, ଦେ, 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 ଦେ। ହଁ, out that, out that, out that. Out ହେଇଗଲା ଭାଇ। ତ ଏନ୍ତା ଚ୍ୟାନେଲ୍ ଦେଖବାର୍ ଲାଗି ସବସ୍କ୍ରାଇବ୍ କର। ଦେଖି ପାରୁଥିବ କେତେ ପିଲା ମେହନତ କରୁଛନ୍ ଫୁଟବଲରେ। शाबाश बेटा, बहुत बढ़िया। ଟିମ୍ର ଏଇଟା ଟିପର। अरे, कहना क्या चाहते हो? ଏଦେ ମାରଲା ଯେ ସିଧା ଏଦେ ହେଲା। ଖଣେ ଦୂର ବି ନି ଗଲା। तू मेरे से प्यार करती है या नहीं करती, ये बता दे तू। नहीं, मैं तेरे से लास्ट बार पूछ रहा हूँ, तेरा मेरे से प्यार है या नहीं है? ତ ଭାଇ, ମକେ କ୍ୟାମେରାମ୍ୟାନ୍ ବନବାର୍ ଲାଗି ଖୁବ୍ ମଜା ଲାଗୁଛେ। ଯେନ୍ତା ବଲ୍ ଖେଲୁଛନ୍ ଯେ ନି କହନା ଭାଇ। କିଏ କାଁ କହୁଛେ ତ କିଏ କାଁ ବୋଲୁଛେ। ତ ଏଥିନେ ଦୁନିଆର ଭାଷା ଚାଲୁଛେ, ତେଲୁଗୁ, ଇଂଲିଶ ସବୁ। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ତ ଜଷ୍ଟ ଭାଇ, ମୁଇଁ ଫୁଟବଲ୍ ଖେଲିକରି ଆସ୍ଲି। ଆଉ ଇଟା ନାସ୍ତା ଦୁକାନରେ ବସିଛେ, ନାସ୍ତା ବନୁଛେ, ନି ଆବାର୍। ତ ଆସୁ ଆଉ ଖାଏମା ନାସ୍ତା। ତ ବନି ରହିଥା ଭିଡ଼ିଓରେ। ଭାଇ, ନାସ୍ତା ଆସିଗଲା, ଚାଲ ଖାଏମା ଆଉ ମିଲମା। ଚଲୋ, let's go. ତ ଗାଇସ୍, ଜଷ୍ଟ ମୁଇଁ ନାସ୍ତା କରିକି ପଲେଇ ଆସ୍ଲି, ଆଉ ଫିଲ୍ଡକେ ପଲେଇ ଆସ୍ଲି। ତ ପିଲାମାନେ ଖେଲୁଛନ୍ ତାଲି ଛାଡ଼ବାର୍। ତ ଚାଲ ଦେଖୁଁ କେତେ ତକ୍ ଖେଲୁଛନ୍ ଯେ। ମୋର୍ ସାଙ୍ଗ ଗୁଟେ ବି ଖେଲୁଛେ, କିନା ଆଡ଼କେ ଗଲା ଯେ। ତ ବନି ରହିଥା। ଚାଲ, ଏଟା ମୋଟୁ ଗୁଟେ ଦେଖ, ମୋଟୁ ଗୁଟେ ଲାଇକ୍ ଠୋକ୍ के करेगा ବୋଲଛି। ତ ଚାଲ, ଦେଖୁଥା ଭିଡ଼ିଓ। ତ लाइक सब्सक्राइब ठोक के करेगा इस लोग को। और किसी बोलना चाहते हो? नहीं, नहीं, हो गया, हो गया। हाँ, ठीक। लाइक, सब्सक्राइब, शेयर, कमेंट जरूर करिएगा। हाँ। Thank you. आपका ये उपकार जिंदगी भर याद रहेगा मुझे। ତ ଗାଇସ୍, ଜଷ୍ଟ ଭିଡ଼ିଓ ଏତ୍କି ହିଁ ଥିଲା ଭାଇ। ତ ବସ୍ ଭିଡ଼ିଓ ୟହିଁ ପେ ଏଣ୍ଡ କରସି। ତ କେନ୍ତା ଲାଗଲା ଭିଡ଼ିଓଟା ନିଶ୍ଚୟ କମେଣ୍ଟରେ ଜଣାବ। ତ ଲାଇକ୍, ସେୟାର और କମେଣ୍ଟ, ସବସ୍କ୍ରାଇବ୍ ନିଶ୍ଚୟ କର ଭାଇ। तो तब तक के लिए भाई, नेक्स्ट वीडियो आएगा भाई, तो जरूर देखो। तो चलो।